ଜୁହାର ସମକୁ ସମଲିକାକେ। ଯେନ୍ତା କି ଆପଣ ଜାନିଛନ୍, ସମଲିକାର ପହିଲା ଷ୍ଟୋର ବହୁତ ଜଲ୍ଦି ଓପନ୍ ହେବାର୍ ଲାଗି ଯାଉଛେ। ସମଲିକାର ଦୁଇଟା ପାର୍ଟ ରହେବା, ଗୁଟେ ହ୍ୟାଣ୍ଡଲୁମ୍ ଆଉ ଗୁଟେ ହ୍ୟାଣ୍ଡିକ୍ରାଫ୍ଟ। ହ୍ୟାଣ୍ଡିକ୍ରାଫ୍ଟରେ ଆପଣ ଯେନ୍ତା ଜିନିଷ୍ ମାନେ ଦେଖୁଥିବେ, ସେତାନେ ବହୁତ ୟୁନିକ୍ ପ୍ରଡକ୍ଟସ୍ ମାନେ ରହେବା। ହ୍ୟାଣ୍ଡଲୁମ୍ରେ ବି ଏନ୍ତେ ହିଁ କଲେକ୍ସନ୍ ମାନେ ରହେବା, ଯେନ୍ତା କି ଆପଣ ଦେଖବାକେ ପାଉଛନ୍, ଯେନ୍ତା କି ଏମ୍ବ୍ରଏଡରୀ କାମ, ପଟ୍ଟଚିତ୍ରର କାମ, ବହୁତ ୟୁନିକ୍, ଯେନ୍ଟା କି ମାର୍କେଟରେ ଆପଣଙ୍କୁ ମିଲେ ହିଁ ନାଇଁ, ମାର୍କେଟରେ ଆଭେଲେବଲ୍ ନାଇଁ ହୁଏ। ହେ ହିସାବରେ ହିଁ ଆମେ କଲେକ୍ସନ୍ ମାନେ ବହୁତ ସିଲେକ୍ଟିଭ୍ କରିକିରି ଆମର ଆର୍ଟିଷ୍ଟ ମାନଙ୍କରନୁ ବନଉଛୁ। ତ ବହୁତ ଇ ଯେତ୍କି ବି କଲେକ୍ସନ୍ ଆପଣ ଦେଖୁଛନ୍, ସବୁ ଫେଷ୍ଟିଭରେ, ଡିଫରେଣ୍ଟ ଡିଫରେଣ୍ଟ ଫେଷ୍ଟିଭରେ, ଫେଷ୍ଟିଭର ଡିଜାଇନ୍ ଥାଇକିରି ରହେବା। ଯେନ୍ତା କି ଆମର ଶୀତଳ ଷଷ୍ଠୀରେ ବନା ହେଇଥିଲା, ଆମର ରଜରେ ବନା ହେଇଥିଲା, ନୂଆଖାଇରେ ବି ବନା ହବା, ସମ୍ବଲପୁରୀ ଦିନ ଲାଗି ବନା ହବା, ସବୁର ଥିମ୍ ହିସାବରେ ବନା ହବା। ତ ବହୁତ ସୁନ୍ଦର ଆଉ ବହୁତ ବଢିଆ କଲେକ୍ସନ୍ ମାନେ ଆପଣ ପାଇଯିବେ ଓନ୍ଲି ଏଟ୍ ସମଲିକା। ଆମର ଷ୍ଟୋର ଓପନ୍ ହବା ଲାଗି ଯାଉଛେ, ଇନେ ଇ ଟାଇପର ହିଁ ଆପଣ ବହୁତ ହି ବଢିଆ କଲେକ୍ସନ୍ ମାନେ ପାଇବେ, ଯେନ୍ଟା କି ବହୁତ ହି ୟୁନିକ୍ ଆଉ ବହୁତ ହି ଇନୋଭେଟିଭ୍। ଆଉ ଗୁଟେ ଜିନିଷ୍ ଆଏ, ଆପଣ ଯେତ୍କି ବି ଆମରନୁ ପରଚେସ୍ କରବେ, ଆପଣ ସବୁବେଲେ ଆମର ଯେତ୍କି ବି ୱେଭର ଅଛନ୍ ଆଉ ଆମର ଆର୍ଟିଷ୍ଟ ଅଛନ୍, ସେମାନକେ ହିଁ ଆପଣ ସପୋର୍ଟ କରବେ। ତ ଯେତ୍କି ଆପଣ ଆମରନୁ ଜିନିଷ୍ ମାନେ ନେବେ, ସେତ୍କି ହିଁ ଆପଣ ଆମର ଯେତ୍କି ଆର୍ଟିସନ୍ ମାନେ ଅଛନ୍, ଆର୍ଟିଷ୍ଟ ମାନେ ଆଉ ୱେଭର୍ସ ମାନେ, ହେମାନକେ ହିଁ ଆପଣ ସପୋର୍ଟ କରବେ। ତ ବହୁତ ଆର୍ଟିଷ୍ଟ ମାନକେ ଆମେ ଆହୁରି ବି ଅନବୋର୍ଡ କରବାର୍ ଲାଗି ଯାଉଛୁ ଆମର ସମଲିକାତେ, ଯେନ୍ମାନେ କି ଇହାଦେ ଅପକମିଂ ଆର୍ଟିଷ୍ଟ ମାନେ ଆନ୍, ସେମାନଙ୍କର ବି ଆର୍ଟ ମାନେ ଆମେ ନେଇକିରି ଆମର ପ୍ଲାଟଫର୍ମ ତେ ରଖମୁ। ଆମର ନିଜର କଲେକ୍ସନ୍ ବି ରହେବା, ପ୍ଲସ୍ ସେମାନଙ୍କର କଲେକ୍ସନ୍ ବି ଆମେ ରଖବାର୍ ଲାଗି ଯାଉଛୁ। ତ ବହୁତ ଜଲ୍ଦି ଓପନ୍ ହେବାର୍ ଲାଗି ଯାଉଛେ। ଜୟ ମା ସମଲେଇ, ଜୁହାର।